ଦେଖିପାରୁଥିବେ, ଏଇ ପ୍ରକାରର ଏଟା ଯେନ୍ ପ୍ରକାର ଏଟା କାମ କରାହେଇଛେ, ଏଟା ଦୁର୍ନୀତି ଯେନ୍ ପ୍ରକାର ହେଇଛେ, ଏଟା ଆମେ ରୋଡ କହମା କି ଆଉ କାଣା କହମା, ଆପଣମାନେ ବିଚାର କରବେ। ଆଉ ଯଦି ନି ମାନଲେ ଆମର କଥା, କଲେକ୍ଟର ଅଫିସ ଘେରାଉ ହେବା, ଆଉ ରାସ୍ତା ଜାମ୍ କରାବା। ଇଟା 10 ମାସ ହେଇଗଲା, ଏନ୍ତା ଅଛେ, ଆଉ ଇନ ଆକ୍ସିଡେଣ୍ଟ ହଉଛେ। ଆଜ୍ଞା, ଆପଣମାନେ କେଭେ ଆକ୍ସନ୍ ନେବେ? ଗୁଟେ ଦୁର୍ଘଟଣା ହେଲେ ଯେ ନେବେ କି ଆପଣଙ୍କୁ ଡେଲି ଦୁର୍ଘଟଣା ଦେଖେଇମୁ ତେଭେ ନେବେ? ନମସ୍କାର, ମୁଇଁ ଆପଣମାନଙ୍କର ଗୋବିନ୍ଦ ଆହିର, ନିସ୍ୱାର୍ଥ ଖବରରେ ଆପଣମାନଙ୍କୁ ସ୍ୱାଗତ। ଆଜି ଆମେ ଗୁଟେ ଜାଗାର ଜୋରଦାର ଦୁର୍ନୀତି ହେଇଛେ, ହେଟାକେ ପର୍ଦାଫାଶ କରବା ଲାଗି ଆଇଛୁଁ, ଯେନ୍ଟାକି ନୂଆପଡ଼ା ଜିଲ୍ଲା କୋମନା ବ୍ଲକ ସାହାଜେଟରୁ ବାଲପଟ୍ଟି, ବାଲପଟ୍ଟିରୁ ଗଡ଼ଗଡ଼ବାହାଲିରେ କନେକ୍ଟ ହେଇଥିବା RD ରାସ୍ତା, ଯେନ୍ଟାକି ଲୋକଙ୍କର ଅଭିଯୋଗ ଅଛେ 2025ରେ ତିଆରି କରାଯାଇଥିଲା, ଆଉ ଗୁଟେ ମାସ ନାଇଁ ଚାଲି ରାସ୍ତାଟା ପୁରା ପିଚୁ ଖରାପ ହେଇଯାଇଛେ। ଗାଁ ବାଲେ ବାରମ୍ବାର ଯାଇକରି ଜିଲ୍ଲା ପ୍ରଶାସନକେ ଆବେଦନ କରୁଛନ୍, ଫିର୍ ବି ଜିଲ୍ଲା ପ୍ରଶାସନ ନାଇଁ ଶୁନବାର୍। ସେଥିର୍ନୁ ଜଣା ପଡୁଛେ ଆମର୍ ନୂଆପଡ଼ା ଜିଲ୍ଲାରେ କେତେ ଭ୍ରଷ୍ଟ ଅଧିକାରୀମାନେ ଅଛନ୍ ଆଉ କେତେ ଠୁଠି ନେତାମାନେ ଅଛନ୍। ତାର୍ ଲାଗି ଗାଁ ଗାଁରେ ଏନ୍ତା ଭ୍ରଷ୍ଟାଚାରମାନେ ଦିନ୍କେ ଦିନ୍ ବଢ଼ଉଛେ। ତ ଇ ସବୁ ଜିନିଷ୍କେ ଗାଁ ବାଲେ ମାନେ ନେଇକରି ବାରମ୍ବାର ଜିଲ୍ଲା ପ୍ରଶାସନ ପାଖେ ଗଲା ପରେ ବି କିଛି ଜିଲ୍ଲା ପ୍ରଶାସନ ନାଇଁ ଶୁନବାର୍। ଆମେ ଜିଲ୍ଲା ପ୍ରଶାସନକେ ଅନୁରୋଧ କରୁଛୁଁ, ଇ ପ୍ରକାର ଯେନ୍ ମାନେ ଦୁର୍ନୀତିଖୋର ଅଫିସର ଅଛନ୍, ଆଉ ଯେନ୍ ବି ଇନ ସାମିଲ ଅଛନ୍, ଠେକାଦାର ଅଛନ୍ କି ଯେନ୍ ବି ସାମିଲ ଅଛନ୍, ସେମାନଙ୍କର ଲାଗି ଉଚିତରୁ ଉଚିତ କାର୍ଯ୍ୟାନୁଷ୍ଠାନ ଗ୍ରହଣ କରାଯାଉ। ଆମେ ଗାଁର ଲୋକମାନଙ୍କର ଠାନୁ କିଛି ପ୍ରତିକ୍ରିୟା ନେମା ଆଉ ଆମର୍ ଯିବାର ଆସବାର କରୁଥିବା ଲୋକମାନଙ୍କର ଠାନୁ ବି ପ୍ରତିକ୍ରିୟା ନେମା, କେ ଯେ ଇନ ଜଣା ପଡୁଛେ ବାରମ୍ବାର ଦୁର୍ଘଟଣା ଘଟୁଛେ ବୋଲି। ହଁ, ତମର ପରିଚୟ ଦିଅ। ମୁଇଁ କବିରାଜ ମାଝୀ, ବାଲିପାଟି ମୋର୍ ଘର୍। ଏ ରାସ୍ତା ଯେନ୍ଟା ଦୁର୍ନୀତି ତ ହେଇଛେ, ହେଇଛେ। ଆମର୍ ହେଥିରୁ ହାଇୱା ଚାଲୁଛେ, ହେଥିରୁ ହେ କାରଣ ଲାଗି ଏକା ଇଟା ରୋଡ ଏକା ଖରାପ ଅଛେ। କେତେ ଥର ଜିଲ୍ଲା ପ୍ରଶାସନକେ ଜଣା? ବାରମ୍ବାର ଗଲୁଁ, ହେଲେ ନାଇଁ ଶୁନବାର୍। ନାଇଁ ଶୁନବାର୍? କାଣା କହେସନ୍ ସେମାନେ? କର୍ମୁ ବୋଲସନ୍, ହେଲେ ଟାଇମ୍ ଦେସନ୍, ହେଲେ ତ କେବେ ନାଇଁ ଶୁନବାର୍। ତ ଇ ରାସ୍ତାରେ ଯିବାର ଆସବାର କରୁଥିବା ଲୋକମାନକେ ତ ବହୁତ ସାରା ଅସୁବିଧା ହଉଥିବା। ଏକ୍ସିଡେଣ୍ଟ ହଉଛନ୍ ଯେ। ଏକ୍ସିଡେଣ୍ଟ ହଉଛନ୍? ହଁ। ଓହୋ। ପଡ଼ି ଯାଉଛନ୍ ଗାଡ଼ି ଥି। ତ ଆପଣ ଇ ବିଷୟରେ ଆଉ କାଣା କହେବାର୍ ଲାଗି ଚାହେବେ? ଜିଲ୍ଲା ପ୍ରଶାସନକେ କାଣା କହେବେ? ପ୍ରଶାସନ ତ ଇଟା ଆକ୍ସନ୍ ନେବାର୍ କଥା ନା ଜଲଦି। ତାର୍ ପରେ ପରେ ଇ ଯେନ୍ କ୍ରସର ହାଇୱା ଚାଲୁଛେ, ସେଟା ବି ଟିକେ ଦେଖବାର୍ କଥା। ତାର୍ ପରେ ଯାଇ ରୋଡ ଭଲ୍ ହେବା। ଦେଖନ୍, ଲୋକମାନଙ୍କର ବିଭିନ୍ନ ପ୍ରକାର ଅସୁବିଧା ହଉଛି ରାସ୍ତାରେ। ଆମର୍ ଭିତରେ ଆଉ ଗୁଟେ ଅଛନ୍, ଆସନ୍। ହଁ, ତମେ କାଣା କହେବାର୍ ଲାଗି ଚାହୁଁଛ? ମୁଇଁ କହେବାର୍ ଲାଗି ଚାହୁଁଛେଁ ଯେ ଇ ରୋଡ କେନ୍ତା ଦୁର୍ନୀତି ହେଇଛେ। ଆର୍ ଇଟା ଏକ ବର୍ଷ ନି ହେବାର୍ ନା, ଆର୍ ପୁରା ଉଖଡ଼ି ଗଲା ନା। ଆଧୁନିକରୁ ଅତି ଆଧୁନିକ, ଆର୍ ଅତି ଆଧୁନିକରୁ ମହା ଅତି ଆଧୁନିକ ଯୁଗ ହେବାର୍ ଲାଗି ଯାଉଛେ। ଆର୍ ଇ ରୋଡ ଏନ୍ତା ଥିବା କାଏଁ ଇ ଯୁଗେ? ଆମେ ସରକାରକେ ପଚରଉଛୁଁ। ଆର୍ ଇତାର୍ ତଦନ୍ତ ଇଟାକେ ଭଲ୍ କରି କରାଯାଉ, ଆର୍ ରିପେୟାରିଂ କରାଯାଉ, ଭଲ୍ କରି ଇଟା କ୍ଲିୟର ହେଇଯାଉ, ଆର୍ ଉପଡ଼ ଖାବଡ଼ ରୋଡ। ଆସନ୍, ଗାଁର ଆଉ ଜଣେ ଯୁବା ଅଛନ୍, ତାଙ୍କର୍ ଠାନୁ ପ୍ରତିକ୍ରିୟା ନେମା। ଆମର୍ ଯେନ୍ ଯୁବା ଭାଇ ଅଛନ୍, କାଣା କହୁଛନ୍ ଶୁନ। ନମସ୍କାର ଆଜ୍ଞା, ମୋର୍ ନାଁ ହଉଛେ ଲଲିତ ଛତ୍ରିଆ, ଜଣେ ସମାଜସେବୀ। ଆଉ ଯେନ୍ଟା ଗାଁର୍ କାମ୍ ଲାଗି ଆଗ୍କେ ମୁଇଁ ଯେନେ ବି ଠିଆ ହେସି ଆଜ୍ଞା। ଯେନ୍ଟା କି ପିଲା ଛୁଆର୍ ଖେଲକୁଦ୍ ହେଲା କି ସ୍କୁଲ ମାନେ ହେଲା, ହେତ୍କି ବି ଯାଏସି ଟିକେ ସେବା। ରାସ୍ତାର ବିଷୟରେ କହ। ରାସ୍ତାର ବିଷୟ ତ ଦେଖୁଥିବେ ଆଜ୍ଞା, ଏଟା କାଁ ବୋଲି କହେମି ଆଜ୍ଞା, ଯେନ୍ଟା ଆମର୍ ଗାଁ ଥି ନାଇଁ, କାଣା ଅସୁବିଧା ହଉଛେ ସେଟା କହ ନା। ଅସୁବିଧା କହେଲେ ଆଜ୍ଞା, ଯେନ୍ଟା ଖାବଡ଼, ଉବଡ଼ ଖାବଡ଼ ଏଥି ଗିରି ଗିରିଟା ମୋର୍ ଗୋଡ଼ କ୍ୟାମେରାକେ ଦେଖିକରି କହ। ଏଟା ଦେଖୁଛନ୍ ତ ଆଜ୍ଞା? ହଏ। ପଡ଼ି ଯାଉଛ? ପଡ଼ି ଯାଉଛେ ଏଟା। ଆଚ୍ଛା, ମାନେ ଇନ ହାଇୱା ବି ଚାଲୁଛେ? ଚାଲୁଛେ ଆଜ୍ଞା, ହେଟା ଗୁଟେ ଆସୁଛେ, ହେଟା ଦେଖବେ, ଆପଣ ବି ଦେଖବେ। ଗାଁ ବାଲେ କେବେ ମନା କରିଥିଲ କି ନି କରବାର୍? ମନା କରା ହଉଛେ ବି ନି ମାନବାର୍ ଆଜ୍ଞା, ମନା ନି, କାଁ କରବେ, ଏଟା ମାନେ ଗୁଟେ ହେଲା ବେପାରୀ ମାନେ ଆଜ୍ଞା। ଠେକାଦାର ମାନକେ ଆଉ କାଣା କହେବ କହ? ଯେନ୍ ରାସ୍ତା ତିଆରି କରିଛନ୍ ସେମାନକେ କାଣା କହେବେ? ଠେକାଦାର କହମୁ କି ଚୋର୍ କହମୁ ତ ମୁଇଁ ବି ନି ଜାନେ ଆଜ୍ଞା ହେମାନକେ। ମାନେ ଗୁଟେ ମାସ ହେଲା ଆଉ ଖରାପ ହେଇଗଲା ରାସ୍ତାଟା ନା? ହଁ। ଦେଖନ୍, ଗାଁର ବହୁତ ସାରା ଭଦ୍ର ବ୍ୟକ୍ତି ଆଉ ଯୁବାମାନେ ଆମର୍ ପାଖେ ଅଛନ୍। ଆଉ ଗୁଟେ ଯୁବାନୁ ପ୍ରତିକ୍ରିୟା ନେମା। ଚାଲନ୍, କାଣା କହୁଛନ୍ ଯେ? ତମର୍ ନାଁ କହ। ଆଜ୍ଞା ନମସ୍କାର, ମୁଇଁ ଦିନେଶ କୁମାର ଅହିର, ଆଉ ମୋର୍ ପଞ୍ଚାୟତ ଜଳଗଡ଼ ଆଉ ବାଲପାଟି ଗାଁର। ଆଉ ଆମର୍ ଯେନ୍ ରୋଡ୍ ଅଛେ ଆଜ୍ଞା, 2025 ବର୍ଷରେ ତିଆରି ହେଇଥିଲା। ଆଉ ତିଆରି ହେଲା ପରେ 2 ଦିନ କି 3 ଦିନ ଭିତରେ ହାଲତ ଏନ୍ତା ହେଇଛେ, ଯେନ୍ତା କି ପୁରା ରୋଡ ହିଁ ଖରାପ ହେଇଯାଇଛେ। ଆଚ୍ଛା, ଇ ବିଷୟକେ ନେଇକରି କାହା କାହାକେ ଜଣେଇଛ? ହଁ ଆଜ୍ଞା, କଲେକ୍ଟର ଅଫିସ ଆଉ RD ଅଫିସକେ ଯାଇଛୁଁ। ଆଉ ତାପରେ ସେମାନେ କହିଛନ୍ କି ହଁ ଦେଖମୁ, 2-4 ଦିନ ଭିତରେ କାମ ହେଇଯିବା, କିନ୍ତୁ 2-4 ଦିନ କେ ଆଜ୍ଞା 3-4 ମାସ ହେଇଗଲା, ସେମାନେ ଆସବାର ନାଇଁ କି ଦେଖବାର ବି ନାଇଁ କି ରୋଡର ହାଲତ। ଏବେ ଭାଇ ଜଣେ କହୁଥିଲା 10 ମାସ ହେଲା ନା କାମ ନି ହେବାର, ଆଉ ସେ ଯେନ୍ତା କି ହେନ୍ତା ଏକା ଅଛେ, ଯେବେ ବି କହିଲେ ସେମାନେ କରିଦେମୁ ବୋଲିକରି କହୁଛନ୍। ହଁ ଆଜ୍ଞା, ସେଟା ତ ସତ୍ କଥା। ଇଟା 10 ମାସ ହେଇଗଲା ଏନ୍ତା ଅଛେ, ଆଉ ଇନ ଆକ୍ସିଡେଣ୍ଟ ହଉଛେ। ଆଜ୍ଞା, ଆପଣମାନେ କେଭେ ଆକ୍ସନ୍ ନେବେ? ଗୁଟେ ଦୁର୍ଘଟଣା ହେଲେ ଯେ ନେବେ କି ଆପଣଙ୍କୁ ଡେଲି ଦୁର୍ଘଟଣା ଦେଖେଇମୁ ତେଭେ ନେବେ? ଆପଣମାନେ ସେତ୍କିରୁ ଜାଣିପାରୁଥିବେ, ନୂଆପଡ଼ା ଜିଲ୍ଲାରେ ଲୋକମାନକେ, ଯେନ୍ମାନେ ଲୋକାଲ୍ ଗାଁ ବାଲେ ଅଛନ୍, ସେମାନକେ ପୁରା ଗଧ ବାଗିର୍ ଭାବି ଯାଉଛନ୍। ଇ ଜିଲ୍ଲା ପ୍ରଶାସନର କେତେଟା ଅଧିକାରୀମାନେ ଅଛନ୍, ଯେନ୍ମାନେ ଭ୍ରଷ୍ଟ ଅଧିକାରୀ କୁହାଯାଏସି, ସେମାନେ, ଆଉ କେତେଟା ନାଡ଼ୁ ନେତାମାନେ ଅଛନ୍, ଯେନ୍ଟା କି ସବୁ ଗାଁରେ ବି ଗୁଟେ ଗୁଟେ ରହେସନ୍। ଇଟା ଯଦି ଆଗରୁ ଧ୍ୟାନ ଦେବାର୍ କଥା, ଆଉ ଯଦି ବି ଧ୍ୟାନ ଦେଇ ନି ପାରଲେ, ତ ଯେତେବେଲେ ରାସ୍ତାର ଅଭିଯୋଗ ନେଇକରି ଯଦି ଜିଲ୍ଲା ପ୍ରଶାସନ ପାଖେ ପହଞ୍ଚୁଛେ, ତ ଇମିଡ଼ିଏଟ୍ ଜିଲ୍ଲା ପ୍ରଶାସନକେ ଇ ସବୁରେ ଧ୍ୟାନ ଦେବାର୍ କଥା ଆଉ ଆକ୍ସନ୍ ନେବାର୍ କଥା। ଯେନ୍ ଠିକାଦାରମାନେ କାମ କରିଛନ୍, ସେ ତାର୍ ଉପରେ ଉଚିତ କାର୍ଯ୍ୟାନୁଷ୍ଠାନ କରବାର୍ କଥା। କିନ୍ତୁ ଭ୍ରଷ୍ଟାଚାର ଏତେ ବଢ଼ିଗଲା ନା ଯେ କୌଣସି ପ୍ରକାର ଯଦି ଆବେଦନ ଦଉଛନ୍ ଲୋକମାନେ ବେଲେ ଜିଲ୍ଲା ପ୍ରଶାସନ ନାଇଁ ଶୁନବାର୍। କେତେଟା ଦୁର୍ନୀତିଖୋର ଅଫିସରମାନଙ୍କର ଲାଗି ଇ ସବୁ ସମସ୍ୟା ଭୋଗବାକେ ପଡୁଛେ। ଆଜି ତାଙ୍କର ଦୃଶ୍ୟ ଦେଖବାକେ ମିଲିଛେ, ସାହାଜେଟରୁ ବାଲିପାଟି ଯିବାର ରାସ୍ତା। ଆସନ୍, ଆଉ ଥରେ ଦେଖନ୍ ଭିଜୁଆଲଟା। ଇ କେନ୍ ପ୍ରକାରର ଇନ ଦୁର୍ନୀତି ହେଇଛେ, ମାନେ ଆଟଲିଷ୍ଟ 5 ବର୍ଷ ଯିବାର କଥା ରାସ୍ତା ତିଆରି କଲେ, ଗୁଟେ ମାସରେ ଯଦି ଇ ପ୍ରକାରର ଯଦି ପିଚୁ ଉଖଡ଼ି ଯାଉଛେ, କ୍ୟାମେରାମ୍ୟାନ୍ ଟିକେ ପିଚୁକେ ଦେଖାନ୍। ବେଲେ କେତେ ମାତ୍ରାର ଇନ ଦୁର୍ନୀତି କରାଯାଇଛେ ଆଉ କେନ୍ ହିସାବରେ ମେଟେରିଆଲ ଲଗାଯାଇଛେ, ଆପଣମାନେ ସବୁ ଦେଖିପାରୁଥିବେ। ଜୁମ୍ କରିକିନା ସେଟା ଟିକେ ଦେଖନ୍। ଆଉ ଇଟା ମେଟାଲ, ଇନ ଡାମର କେନ ଅଛେ ଇଟା ତଲେ? ହଁ, ଇଟା ଆପଣ ଦେଖନ୍, ମାନେ ଯେନ୍ ଠାନୁ ହେଟା ପୁରୁଣା ରାସ୍ତା ଅଛେ ଆଗ ଆଡ଼େ, ଆଉ ଇଟା ସବୁ ନୂଆ ରାସ୍ତା। ପୁରୁଣା ରାସ୍ତା ଏବେ ପର୍ଯ୍ୟନ୍ତ ଠିକ୍ ଅଛେ, କିନ୍ତୁ ନୂଆ ରାସ୍ତାର ଦୃଶ୍ୟ ଆପଣମାନେ ଦେଖିପାରୁଥିବେ କେନ୍ ପ୍ରକାରର ଖରାପ ହେଇସାରିଛେ। ଦେଖନ୍, ଆଜି ଆମେ ସାହାଜେଟ ବାଲପଟ୍ଟି ଆଉ ଗଡ଼ଗଡ଼ବାହାଲି ଯିବାର ରାସ୍ତା ଯେନ୍ ଖରାପ ହେଇଥିଲା, ତାଙ୍କର୍ ଗାଁ ବାଲେ ମାନଙ୍କର୍ ପ୍ରତିକ୍ରିୟା ନେଲୁ। ଗ୍ରାଉଣ୍ଡ ଜିରୋରୁ ସେମାନେ କାଣା କହୁଛନ୍, ଏନ୍ତା ସତ୍ୟ ଘଟଣାକେ ଆପଣମାନକେ ଆମେ ସବୁବେଲେ ଦେଖଉଥିମୁ। ଇ ଭିଡ଼ିଓକେ ଲାଇକ୍ ସବସ୍କ୍ରାଇବ୍ ନି କଲେ ନି କରନ୍, ଜାଦା ସେ ଜାଦା ସେୟାର କରନ୍, ଯେନ୍ଟା କି ସେ ଦୁର୍ନୀତିଖୋର ଅଫିସର ଆଉ ଯେନ୍ ଟାଣୁ ନେତାମାନେ ଅଛନ୍, ସେମାନଙ୍କର୍ ଠାନେ ପହଞ୍ଚୁ ଆଉ ଏଇ ସବୁ ଜିନିଷ୍ ଉପରେ ପ୍ରତିବନ୍ଧ ଲାଗୁ, ଲୋକ୍ ସଚେତନ ହଉ, ତାର୍ ଲାଗି ଆମେ ପ୍ରୟାସ କରୁଛୁଁ ସବୁବେଲେ ଗ୍ରାଉଣ୍ଡ ଜିରୋରୁ ଆମେ ରିପୋର୍ଟ ଦେଖାବାର୍ ଲାଗି। ଧନ୍ୟବାଦ।